ସୋ ଗାଇସ୍, ଛୁଆ ବେଲେ ଯେନ୍ତା କି ଆଇଲେ ଅଧିକାଂଶ ନା ଖଣ୍ଡ ଢୁସକା ଆମର ମଜା ଦରକାର ନା ଢୁସକା ଯାଏସି। ଗଲା। ରହି ପାରଲ ତ ରହି ପାରଲ, ନାହେଲେ ପାନି ଭିତରକେ ହେଇକି ଗଲ। ଏଟା ଆମର ଦେଶୀ ଭାଷାରେ କାଦୋ ପାଏନ୍। ଚଲୋ, ଓ ମାଇ ଗଡ୍ସ। ଦେଖ ଗାଇସ୍, ଇଟା ପୁରା ପାକିସ୍ତାନ ବାଲେ ପୁରା ଏନ୍ତା ହେଇଥିଲେ। ଏନ୍ତାର ପାଇଁ ଯିମୁ ବୋଲି ଆମେ ଯିବିନା ବି ଭାବି ନାଇଁ, ଏଇଟା ମୋର୍ ପାର୍କ। ହେଲେ ବି ଦେଖ, କେଡ଼େ ବଡ଼ କେଛୁଆ ଅଣ୍ଡା ଦେଇଥିବା ଦେଖ। ର, ର, ଗଣବ, ଗଣବ, 100ଟା ପ୍ଲସ୍ ହେବା, 50ଟା। ଗଣମା, ଗଣମା ପଛେ। ତ ଏଇଟା ଯେନ୍ତା କି ଅଣ୍ଡା ମାନେ ଗନି ଦେଲୁ ନ, ଅଣ୍ଡା ଗଣଲା ମାନେ ବାହାରଲା 118ଟା। ଆର୍ ସାଇଜ୍ ଦେଖ ବୋଲେ ପିଙ୍ଗ ପାଙ୍ଗ ବଲ୍ ଦେଖିନ ବେଶ। ବୁଆ ଓ କୁକୁରା ଅଣ୍ଡା ଡଗର ପୁରା। ହଁ, ପୁରା କୁକୁରା ଅଣ୍ଡା। ପୁରା ତଲୋ। ଦେଇଛେ, ଏନ୍ତା ମାଡ଼ି ମାଡ଼ିଟା ଢୁସକେ ଦେ ଯାଉଥିନି। ଅଚାନକ ଇନ୍ତା ଠାନ କରି ବାହାରି ଗଲା, ଫୁସ୍ କରି ଅଣ୍ଡା ଗଡ଼ଗଡ଼ି ଗଲା। ଆର୍ ତାପରେ ଗନାର ଇନେ ପାଇନୁ। ସେ ଜାଗାଟା କେନ୍ତା, ଖାଲଟା କେନ୍ତା? ହଁ ଦେଖ, ହଁ, ହେ ଦେଖ, ହେଟା ନେ, ହେଟା ନି ଦିଶୁଛେ ନା, ମୋର୍ ମାନେ ଆଖୁଟା। ତ ସେନେ ଯେନ୍ତା ଅଣ୍ଡା ପାଇନୁ, ଆର୍ ହେ ତ ଗଡ଼ଗଡ଼େ ଦୁଇ ତିନିଟା ପାନି ଉହଲି ଗଲା। ଆମେ କହୁଛୁ ଆଜାଦ କରମୁ ବୋଲିକିନା। ତ ଫାଇନାଲି ଗାଇସ୍, ଆମେ ଯେନ୍ତା କି ଅଣ୍ଡାଟାକେ ଆଜାଦ କରି ସାରିଲୁ ନା। ଆଉ ଗାଇସ୍, ପବନଟା ତ ପୁରା ପୁରି ବହୁତ ସ୍ପିଡ ମାରୁଛେ। ଦେଖ, ଯେତେବେଲେ ମୁଇଁ ଛୁଆ ଥିନି, ଆମର୍ ଘରେ ଏନ୍ତାଟା ଆନଛନ୍ ଆର୍ ଖେଲବୁ। ଖେଲବୁ ବୋଲ। ଦେଖ, କେନ୍ତା ବାଜୁଛେ ଦେଖ, ଏନ୍ତା ଏନ୍ତା ଟିକେ ବଜେଇ ଦିଅନ୍, ତାପରେ ମୁଇଁ ଟିକେ ଉଷାରେ ହସି। ଶାନ୍ତି।